ସୁନାର ଚେନ୍ ପିନ୍ଧଲା, ଗୁଣ୍ଡା ମାନେ ଛକେ ବୁଲୁଥିଲେ। ପୁଲିସ ମାନେ ତାକୁ ଦେଖିଛନ୍, ସେମାନେ ଆମର ସାଙ୍ଗେ ଦୁର୍ବ୍ୟବହାର କଲେ ବେଲେ ପୁଲିସ ନାଇଁ ଅଟକେଇ। ଆମେ କେନ୍ସି ହିସାବେ ସେ ଜାଗାକେ ପହଞ୍ଚିଥିଲୁ ପିଟିସନଟା ଦେବାର୍ ଲାଗି। ଆକ୍ଚୁଆଲି ଯେନ୍ ଜନଶୁଣାଣି ହେ, ଧରିତ୍ରୀ ପେପରରେ ଦିଆ ହେଇଥିଲା, ଯେନ୍ଟା ଏରିଆରେ ଗୁଟେ ବି ନାଇଁ ପଡ଼ନ୍, ତ ଏଇ ଜନଶୁଣାଣିଟା ଇନଭ୍ୟାଲିଡ ହେ। ଆଉ ଇ ଲୋକମାନେ ବିରୋଧ କରବେ, ଯେନ୍ ମାନେ ତାଙ୍କର କଥା ରଖବାର୍ ଲାଗି ଯାଉଥିଲେ, ଯୋଉ ଜଣେକେ ବି ଯାଇ ଦିଆ ନାଇଁ, ତ କେନ୍ ହିସାବେ ନେକ୍ସସ୍ ହେ ଆମର ପୁଲିସର, ପ୍ରଶାସନର, ଓଡ଼ିଶା ପଲ୍ୟୁସନ ବୋର୍ଡର, ଯେ ଲୋକର ଗାଡ଼ିରେ ଧୂଆଁ ଟିକେ ବାହାରଲେ ପଲ୍ୟୁସନ କହେବେ, ଏଇନେ ହଜାର ହଜାର ଟ୍ରକ୍ ପିଲା ଗଲା, ଧୁଇଲ ଉଡ଼ଲା, ସେଟା ପଲ୍ୟୁସନ ନୁହେଁ। ଆରଟିଓ ଆଜ୍ଞା କାର ଲାଇସେନ୍ସ ଚେକ୍ କରବେ, ଲେକିନ ଓଭରଲୋଡ ଗଲେ ସେଟା ଲାଇସେନ୍ସ ନୁହେଁ। ଏଟା କେନ୍ ହିସାବର ଦଲାଲଗିରି କରୁଛନ୍ ସିଷ୍ଟମରେ ଥିବାର ଲୋକ? କରପ୍ସନରେ ପୁରା ଭାତି ଗଲେ ନା। ତ ଇଟା ଗୁଟେ ଜନଶୁଣାଣି ନୁହେଁ, ଇଟା ଗୁଟେ ବ୍ୟକ୍ତି ବିଶେଷର ଏକସିଆ ଘର ଟେଣ୍ଟ ମାରିକିରି ବିହା ଭୋଜି ଖାଇଲା ବି କରଛନ୍। କାଲ ରାତିରେ ମୁଇଁ ଯାଇଥିଲି, ରାତିରେ ମୁଇଁ ଯାଇଥିଲି। 400 ସିଟ୍ ଥିଲା, ଯେନ୍ ଜାଗାରେ 5000 ଲୋକ ଡିସପ୍ଲେସ ହେବେ ଆଜ୍ଞା, ଅପେରା ଦେଲା ବେକି ଟେଣ୍ଟ ଦେଇଛନ୍। ଲୋକ ଇ ବାଟୁ ଯିବେ, ସେ ବାଟୁ ଯିବେ। ତାପରେ ପୁଲିସ କହିଲା ସେ ଜାଗାରେ ଭିଡ଼ ଅଛେ। ଆମେ ଯାଇକିରି ଘଣ୍ଟେ ବେଲେ ଠିଆ ହେଲା ପରେ ସେ ଜାଗାରେ ଲୋକ ବାହାରୁଥିଲେ, ତ ଆମେ ରିକ୍ୱେଷ୍ଟ କଲୁ କି ଲୋକ ତ ଏତ୍କି ବାହାରୁଛନ୍, ଜଣେ ଦୁଇ ଜଣକୁ ଢୁକି ଯାଉନ୍। ପୁଲିସ ଯିବାକି ନାଇଁ ଦେଲା। ଇ ଛକରେ ଜିମା ଚିନ୍ତାମଣି ବି ଆଜ୍ଞା ନେଇଛନ୍, ସେ ଜାଗାରେ ବି ପହଞ୍ଚିଥିଲେ। ପୁରା ମୌନ ହେଇକିରି ପୁଲିସ ତାକୁ ସପୋର୍ଟ କରିଛେ, ଆଜ୍ ପବ୍ଲିକର ଏଗେନ୍ଷ୍ଟରେ ଠିଆ ହେଇଛେ। ମୁଇଁ ପଇସା ଖାଇଛେ ନା ଖାଇଛେ ପୁଲିସକେ ନାଇଁ କହବାର୍, ଲେକିନ୍ ଯେନ୍ଟା କରିଛନ୍ ଆଜ୍ ଜନବିରୋଧୀ ହେଇଛେ ଆଉ ଜନ ଆନ୍ଦୋଳନ ଲାଗି ଇଟା ପୁରା ଖରାପ କରିଛନ୍। ଇ ମା ମାଉସୀ ମାନେ ଯେନ୍ ମାନେ 4 ଘଣ୍ଟା ଇ ଛକେ ବଇଛନ୍, ଇମାନେ ଇ ଜମି ହରାବେ ଆଉ ଜମି ହରାବାର ଦୁଃଖଟା ହୀରାକୁଦ ବିସ୍ଥାପିତ। ବେସ୍, ଆମେ ଜାନିଛୁ। ଆମର ସାଙ୍ଗେ ସ୍ଥାନୀୟ ମହିଳା ମାନେ, ଆପଣଙ୍କର ଗାଁଟା? ଆଚ୍ଛା, ବଞ୍ଜାରୀରୁ ଆପଣମାନେ ଆସୁଥିଲେ। ହଁ, ବଞ୍ଜାରୀରୁ। ଆପଣମାନେ ଜନଶୁଣାଣି ସାମିଲ ହେବା ଲାଗି ଯାଉଥିଲେ। ସାମିଲ ହେବା ଲାଗି ଯାଉଥିଲେ। ଆମକୁ ଆଧାର କାର୍ଡ, ଭୋଟର କାର୍ଡ ଧରିକରି ଆସ କହିଥିଲେ। ଆଉ ଦେଖାବା ଲାଗି ଆଇଥିଲୁ ଫେରାଦେ। ଆଉ ଆମକୁ ଢୁକି ନାଇଁ ଦେଲେ, ଆମକୁ ପୁରା ଗେଟ୍ ପୁଲିସ ମାନେ ମନା କରିଦେଲେ, ଆମକୁ ଢୁକି ନାଇଁ ଦେଲେ। ପଞ୍ଚାୟତର ଆମକୁ କାହାକେ ଢୁକି ନାଇଁ ଦେଇ, ସବ୍ ଆମେ ମିଲନ ସବନେ ଅଛୁ। ଆଉ ସବକୁ ପୁଲିସ ବାନ୍ଧି କରି ଆରେଷ୍ଟ କରି ନେଇଯାଇଛେ ଫେର୍। କାଁ ହେଲା ଯେ ପୁଲିସ ଆମ ସାଙ୍ଗେ ଆମକୁ ଆରେଷ୍ଟ କର ତୁମେ ସବେ। ଆମର ଲୋକ ଫେର୍ ନେଇ ଗଲା। ଆଉ ସେ କାହିଁ 99 ମୌଜା ରେଙ୍ଗଡ଼ା କେନ୍ କେନ୍ ଆଡ଼ୁ ଲୋକ୍ ଆନିକରି ରଖିଛେ। ଆମର ଲୋକମାନଙ୍କୁ ସବୁ ନେଇ ଯାଇଛେ। ଗୁଣ୍ଡା ଆନିକରି ରଖିଛେ। ଲୋକମାନଙ୍କୁ ନେଇ ଗଲା, ମାଝି ମାନଙ୍କୁ ବି ଆମର ଅଧା ନେଇ ଯାଇଛେ। ଆମର ଜାଗା ବାଡ଼ି ଯିବା, ଆମକୁ ନେବା। ଶୁଣ ତ, ଆଜି ତ ଏନ୍ତା ଲୋକ ବି ବୁଲୁଥିଲେ ଯେନ୍ ମାନେ